ହ୍ୟାଲୋ ଫ୍ରେଣ୍ଡସ୍, ଆଜ୍ ମୁଇଁ ଆପଣମାନକେ ଦେଖାବି ପୁଦିନାର ଚଟନି କେନ୍ତା କରସିଁ, ହେଟା କେନ୍ତା ବାଟିକିରି ଖାଇସନ୍ ହେଟା। ଯଦି ଆପଣମାନେ ଖାଇଛନ୍ ହେଲେ କମେଣ୍ଟ କରବେ ଆଉ ଜନାବେ। ଇଟା ହଉଛେ ପୁଦିନା, ଦେଖୁନ୍। ଆଦେ ବର୍ଷା ଦେତା କି ପାଏନ୍ ଟିକେ ପଟାତେ ବାଲ୍ଟିଥି ଆନି ଆନିକିରି ହେଲେ ମସ୍ତ ଆଉ ହେତା ହେଇଥିଲା, ବାକି ଏତ୍କି ଖରା ଥି କିନି ନି ହେଇ। ଏଟା ଦେଖୁନ୍, ମରଲା ଲେଖେ ହେଇଛେ, ଫିର୍ ହେଲେ ବି କେତେ ସୁନ୍ଦର୍ ସୁନ୍ଦର୍ ହେଇଛେ। ଦେଖୁନ୍ ପତର୍ ଗିରା ତ, ଏ ପତର୍ଟା ମୁଇଁ ତୁଲିକିରି ନେଇଯିବି। ଆଉ ଏଇଟା ଆମର୍ ଦୁକାନ୍ ଘର୍ ଅଛି, ତାଙ୍କର୍ ଘର୍ ପାଖେ ଗୁଟେ ଅଛି। ତାପରେ କା ଦେଖୁନ୍, ମୁଇଁ ପୁଦିନା ଟିକେ ଆନିକିରି ତିନ୍ ଚାର୍ ଥର୍ ଧୁଇଦେଲି ନଲକୁଆଁ ଥି। ଫେର୍ ତେଲ୍ ଟିକେ, ଲେସୁନ୍ ଟିକେ, ମିର୍ଚା ଦୁଇଟା ଆଉ ପିଆଜ୍ ଗୁଟେକେ କାଟିକିରି ଏଟା ସିଲ୍ ଥି ଆନି ଆସ୍ଲି। ତାପରେ କା ଦେଖୁନ୍, ଏଟା ବାଟିଦେଲି ଆଉ ବାଟ୍ଲା ପରେ କେନ୍ତା ଦିଶୁଛେ ଆପଣମାନେ ଦେଖିପାରୁଥିବେ। ଆଉ ଏତେ ଖରା ଦଉଥିଲା ଯେ ନି କହ, 1 ବାଜେ ଲେଖେ ମୁଇଁ ଏଟା ତୁଲି ତୁଲା କିରି ଆନ୍ଲି। ଆଉ ଏଟା ମୁଇଁ ନେଉଛେଁ, ଏଖେନ୍ ଆମେ ଖାଏମୁ ବାସି ଭାତ୍, ଆପଣମାନକେ ଦେଖାବି। ଆଉ କିନି ଇଟା ଦେଖୁନ୍, ଏଟା ପଖାଲ୍ ବାଢ଼ି ବୁଢ଼ା କିରି ଆନିଦେଲି, ଏଟା ମୁଇଁ ବସିଛେଁ ଆଉ ନନୀର୍ ବାପା। ଇଟା ଦେଖୁନ୍, କାଏଁ ଶାଗ୍ଟା ଗୁଟେ ଥିଲା, ଭାଜି ଶାଗ୍ ଥିଲା ସାୟଦ୍ ଲେଖେ, କରଲା ଆଲୁ ଭାଜିଥିଲେ। ତାପରେ କରଲା ଆଲୁ କି କେନ୍ତା କି ପୁଇ ଶାଗ୍ଟା, ପୁଇ ଶାଗ୍ ଆଉ ଆଲୁ ଥିଲା। ତାପରେ ପୁଦିନା ଚଟନି କେଟା ଟିକେ ଟିକେ ବାଟିଦେଲି ମୋର୍ ଲାଗି, ନନୀର୍ ବାପା ଲାଗି। ଆଉ ନନୀ କହେଲା ମୋର୍ ଲାଗି ଫେର୍ ଅଲଗା ଭାତ୍ କହିକିନା କହେଲା ବେଲେ ଏଟା ଆନିକିରି ଏଟା ଆମେ ଖାଉଛୁଁ। ଦେଖୁନ୍, ମୁଇଁ ବାଟୁଛେଁ, ଯେ ଖାଏବ ନା ପୁରା ପସ୍ତେଇ ପକାବ, ଏତେ ବଢ଼ିଆ ଲାଗ୍ସି ଯେ। ଆଉ ବାସି ଭାତ୍ ଥିବା, ଯେନ୍ଟା କି ବାସି ଭାତ୍, ପଖାଲ୍ ଭାତ୍ ଏଟା ଥିବା, ଏଟାକେ ପୁରା ଖାଏବ, ତାର୍ ସାଙ୍ଗେ ନା ଭାତ୍ ଏକ ଖୁରି ଆପେ ଆପ୍ ଢୁକିଯିବା ଏନ୍ତା। ତାପରେ କା ଭାତ୍ ଭୁତା ଖାଇ ସରାନୁ ବୋଧେ। ଏଟା ଦେଖୁନ୍ ସନ୍ଧ୍ୟାର ଭିଡିଓ। ବାଏ ବାଏ, ବାଏ ବାଏ, ବାଏ ବାଏ। ବାଗି ଦେଲା। ସନ୍ଧ୍ୟା ବେଲେ ହେଇ 3 କି 3:30 ବଜେ ଏଟା ଜାହାଜ୍ ଯାଉଥିଲା। ଆମର୍ ଇନେ ରାଉରକେଲା ନେ ଅଛେ ନା ଷ୍ଟାଡିୟମ୍ କୁହେଛି। ମୋର୍ ମୁହଁ ନେ ଯାଏଁ ତାଏଁ ମୁରୁକ୍ ବାହାରସି ଗୁ, ଛି ଏୟାରପୋର୍ଟ। ଦେଖି ପାରୁଥିବେ ଆପଣମାନେ କେତେ ଆନ୍ଧି ତୁଫାନ କି କାଁ ତୁଫାନ ଆଉଛେ। ଦେଖୁନ୍, ଏଖେନ୍ ଟାଇମ୍ ହେଇଗଲାନ ପୁରା 4 ବାଜିଛେ। ଏବେ ଏ ଭାଗୋ, ଭାଗୋ। ନେହା, ତମକେ ତ ଉଡ଼େଇକିରି ନେଇଯିବା ଗୋ। ଏ ନେହା, ତମକେ ଉଡ଼ାବା, ଭାଗୋ, ହେନୁ ଭାଗୋ। ଆମର୍ ନେହାକେ ତ ଜଲଦି ଉଡ଼େଇକିରି ନେଇଯିବା, ଏତ୍କି ଧୁକା ଆଉଛେ ଯେ। ନେହାକେ ଉଡ଼ାବା କି ନି କହ ତ? ଛି ରେ। ନା ଦେ। ଏତେ ପବନ ମାରବା କି ଗୋ? ଓ, ଇଆଡ଼େ ଉଲ୍ଟି ଗଲା ଏକଟା। ଏତେ କେଚକେଚା।